ଏ ମାହାଜି, ତତେ ଡର ଲାଗ୍ସି କି ନି? ତୁଇ ଥିଲେ ମୋର୍ ଆଖେ ପାଖେ ଡର ନାଇଁ ନ କାହାକେ, ତୁଇ ଆମର ହିରୋ ନମ୍ବର 1। ଓହୋ, ମୁଇଁ ତମର ହିରୋ ନମ୍ବର 1 ବଲ। ତତେ ନାଇଁ ଦେଖିଲେ ହେସି ପରେଶାନ, ଓ ବେବି ଜାନ। ମତେ ନାଇଁ ଦେଖଲେ ପରିଶାନ ନାଇଁ ହେବୁ, ମୁଇଁ ଗାଡ଼ି ଚଲେଇ ଯାଉଛେଁ। ଧୀରେ ଧୀରେ ଗାଡ଼ି ଚଲାବୁ, ବୋଲେରୋ ଡ୍ରାଇଭର ବାବୁ ଗୋ, ଏ ମୋର୍ ଡ୍ରାଇଭର ବାବୁ। ଜାଣା କହୁଛୁ ଜଲଦି ଜଲଦି କହ, ମୁଇଁ ଯିବାର ଅଛେ। ମତେ ଚୁମ୍ମା ଗୋଟେ ଦେଇ ଯା ରେ ପରଦେଶିଆ ରାଜା। ଓହୋ, ଚୁମା ଗୁଟେ ଲାଗି ଏତେ ନାଖରା କରୁଛୁ ଗେ ଯେ ମୁଇଁ ଏବେ ଦେଇ ନି ପାରେ, ସଭେ ଦେଖୁଛନ୍, ମୁଇଁ ଯଉଛେଁ। ଓ, ମାନି ଯା ମୋର୍ କଥା, ମାନି ଯା, ଯା, ଯା। ଏବେ ତୋର କଥା ନାଇଁ ମାନି ପାରେ ଗୋ, ମୁଇଁ ଯଉଛେଁ। ତୋର ଲାଗି ମୋର୍ ଜବାନୀ କେତେ। ଜାନୁଆରୀ ଗଲା ମତେ 18 ହେଲା। ଜାନୁଆରୀ ଗଲେ ତତେ 18 ହେସି ତ ମୁଇଁ କାଁ କରମି? କେନ ଅଛୁ ତୁଇ, ଆରେ, ଆରେ, ଆରେ। ଡାକୁଛ ଯେ ମତେ ଚୁମା ଚୁମି ଦେବ ଭାଏଲ୍। ଦିଅ ଗୋ, ଚୁମା ଦିଅ। Hey you, I love you. I love you ନି କହ ଗୋ, ମତେ ଚୁମା ଦିଅ ଗୋ, ଚୁମା ଦିଅ। ଏ କନିଆ, ଗାଲି କାଁ ହେଲା ଯେ ଦଉଛୁ? ଟାକିଥା, ଯଉଛେଁ। ତୁମେ ଭାବୁଛ କାଏ ନିଜକେ ସରଗ ପରୀ। ତୋର ଲାଗେ ଲେସନ୍ ବୁହେନ୍ ମାନେ ସବେ ମୋର୍ ଲାଗି ବାଉରି। ହେ you. I love you, ସେ ମୋର୍ କାନେ କହିଦେସି। ହେ you. I love you, ସେ ମୋର୍ କାନେ। ସେ ଫୋନ୍ ଧରିକରି ବି ମୋର୍ କଲ୍ ରିସିଭ୍ ନାଇଁ କରବାର୍। ହଁ, ମୁଇଁ ଫୋନ୍ ଧରିଛେଁ, ଲେକିନ୍ ତୋର୍ କଲ୍ ରିସିଭ୍ କରି ନାଇଁ ପାରବାର୍। କାଏଁ ହେଲା ଯେ ଜାନିଛୁ? କାଜେ ଯେ କିଏ ଜାନିଛେ? କାଏଁ ହେଲା ଯେ କଲ୍ ରିସିଭ୍ ନି କରି ପାରବାର୍ କହ? ସାୟଦ୍ ତାର୍ କନିଆ ନିକେ ଭେଟ୍ ପଡ଼ି ଯାଇଛେ। ଏ ବୁଆ, ମୋର୍ ମନର୍ କଥା କେନ୍ତା କରି ଜାନି ପାରଲ? ଆରେ ପାଗଲ୍, ତୋର୍ ସୁଝିଗଲା ତ। ଭଲ୍ ତ ତତେ ହିଁ ପାଏସି। ହଁ ମୋର୍ ଜାନ୍, ମୁଇଁ ଜାନିଛେଁ, ଭଲ୍ ତ ତୁଇ ମତେ ହିଁ ପାଏସୁ। ପସନ୍ଦ ତ ଦୂରର୍ କଥା, ତୋର୍ ଛଡ଼ା ଅଲଗା କାହାକେ ଦେଖେଁ ତକ୍ ନାଇଁ। ବୁଝଲୁ? ତୁମର୍ ଲଭର୍ ତମକେ କଲ୍ କୁଲା କରସି କି ନି? ସାୟଦ୍ ସେ ତାକେ ଅଲଗା କେ ପସନ୍ଦ ଆସିଗଲାନ। ତୁମେ କେନ୍ତା କରି ଜାନଲ ଯେ ତୁମର୍ ଲଭର୍ କେ ଅଲଗା କେ ପସନ୍ଦ ଆସଲାନ? ହେଥିର୍ ଲାଗି ତ ରାତିକା ମୋର୍ ନମ୍ବର ବ୍ଲାକଲିଷ୍ଟ ମାରିକୁରି ଅଲଗା କାହାର୍ ସାଙ୍ଗେ କଥା ଲାଗୁଛେ। ଓହୋ, ହେନ୍ତା ବଲ, ତୁମର୍ ନମ୍ବର କେ ବ୍ଲାକଲିଷ୍ଟ ରେ ରଖିକରି ଅଲଗା ଟୁକେଲର୍ ସାଙ୍ଗେ ମଜା ମାରୁଛେ ବଲ। ଆଜକାଲିର୍ ଦୁନିଆ ବି ଅଜବ୍ ଏ ୟାର୍। ଆଜିକାଲିର୍ ଦୁନିଆ ବି ଅଜବ୍ ଆଏ ବଲ। ଟାଇମ୍ କାହାରିର୍ ପାଖେ ନି। ଓହୋ, ଟାଇମ୍ ବି କାହାର ପାଖେ ନାଇନ ବଲ। ଲେକିନ୍ ଟାଇମ୍ ପାସ୍ ସଭେ କରୁଛନ୍। ତୁମର୍ ଲଭର୍ ବି ତମକେ ଟାଇମ୍ ପାସ୍ କରୁଥିଲା ଭାଏଲ୍। ଆଜ୍ ହେ ହିଁ ମତେ ଧୋକା ଦେଇଦେଲା। ତୁମର୍ ଲଭର୍ ବି ତମକେ ଧୋକା ଦେଇଦେଲା ବଲ। ମୁଇଁ ଯାହାର୍ ଲାଗି ଜିଉଁଥିଲି, ଆଜ୍ ହେ ହିଁ ମତେ ଧୋକା ଦେଇଦେଲା। କାଁ କର୍ମା, ଆଜିକାଲି ଲୋକମାନେ ହିଁ ଧୋକେବାଜ୍ ଆଏ।